ଫାଇନାଲି ଦେଖୁନ୍ ଭାଇମାନେ କି ଆପଣମାନେ, ସୁଭଦ୍ରା ଯୋଜନା 2ର ଇଟା ଟଙ୍କା ପଡ଼ି ସାରଲାନା। ମାନେ ଇଟା ଆପଣମାନେ ଦେଖିପାରୁଥିବେ କି ମକେ ଇଟା 7 ମିନିଟ୍ ହେଇଛେ, ଏବେ SMS ଆସ୍ଲା କି ଡିଅର୍ କଷ୍ଟମର୍, ଆପଣଙ୍କର ଖାତାରେ 5000 ଟଙ୍କା କ୍ରେଡିଟ୍ ହେଇସାରିଛେ ବୋଲି। ଆର୍ ସେ ସୁଭଦ୍ରା 2 ଯୋଜନା ବୋଲି, ସୁଭଦ୍ରା 2 ବୋଲି, ଯେହେତୁ ଦ୍ୱିତୀୟ କିସ୍ତି ପଡ଼ିଛେ, ସେଥିଲାଗି ସୁଭଦ୍ରା 2 ବୋଲିକରି ପଡ଼ିଛେ। ତ ଇଟା ମହିଳା ଦିବସ ଅବସରରେ ଇଟା ସରକାର ପଠେଇଛନ୍। ତ ଆପଣମାନଙ୍କର ଖାତାକେ ଯଦି ନେଇ ଆସ୍ବା ତାହେଲେ ଏବେ ତକ୍ ବି ଟଙ୍କା ବୋଇଲେ ଅଧୈର୍ଯ୍ୟ ହୁଅନ୍ତୁ ନାହିଁ, ଏବେ ଆସ୍ବା। ଆପଣଙ୍କର ଯଦି ପ୍ରଥମ କିସ୍ତି ପଡ଼ିଛେ ବୋଇଲେ ସେକେଣ୍ଡ କିସ୍ତି ବି ସିଓର ପଡ଼ବା। ଯେ ଆପଣମାନଙ୍କର ଯଦି ଏବେ ତକ୍ ବି SMS ନେଇ ଆଇବାର୍ ବୋଇଲେ ଚେକ୍ କରିନିଅନ୍ କି ଆପଣମାନଙ୍କର ମୋବାଇଲରେ ରିଚାର୍ଜ ଅଛେ କି ନେଇ ବୋଲି। ଆର୍ ଯଦି ରିଚାର୍ଜ ଅଛେ ଆର୍ ତେନେ ଫିର୍ ବି SMS ନେଇ ଆଇବାର୍ ବୋଇଲେ କମ୍ପ୍ୟୁଟର ଦୁକାନକେ ଯାଅନ୍ ଆର୍ ସେନେ ନେହେଲେ ଯେନେ କି ଆର୍ ପଇସା ପତର୍ ମାନେ ଚେକ୍ କରସନ୍, ସେନେକେ ଯାଇକରି ଆପଣମାନେ ଟିକେ ଚେକ୍ କରି ପକାହନ୍। ଆପଣଙ୍କ ଖାତା ATM ଅଛେ ବୋଇଲେ ATMରେ ବି ଚେକ୍ କରନ୍, ନେହେଲେ କି ଯଦି ଫୋନ୍ପେ ଅଛେ ଫୋନ୍ପେରେ ଚେକ୍ କରନ୍। ଆର୍ ଯଦି ସେଟା ନେଇ ନା ବୋଇଲେ ଯାଇକରି କେନେ ଯେନେ କି ପଇସା ଉଠାସନ୍, ସେନେକେ ଯାଇକରି ଆପଣଙ୍କର ଫିଙ୍ଗର ଦିଅନ୍, ଆରୁ କେନ୍ ବ୍ୟାଙ୍କ ଯେ ସେଟା କହିଦିଅନ୍, ଆର୍ ଆପଣଙ୍କର ଟଙ୍କା ଟିକେ ଚେକ୍ କରିଦିଅନ୍। ଯେତେବେଲେ ଆପଣ ଚେକ୍ କରବେ ସେତେବେଲେ ନିକେ ଦେଖିଦେବେ, ଯଦି ପଡ଼ିଛେ ବୋଲେ ତ ଠିକ୍ ଅଛେ, ନାଇଲେ ଆସ୍ତେ ଆସ୍ତେ କରି ପଡ଼ବା, ଯେନ୍ତା କି ଟିକେ ଲେଟ୍ ତ ହେସି ଜାନଛନ୍, ସରକାର ଟଙ୍କା ଏତ୍କି ଉଦାଇବାଟା। ହେଲେ ବି ଆରୁ 1-2 ଦିନ ବା ଲେଟ୍ ହେବା, ମାତ୍ର ସିଓର ପଡ଼ବା। ଯଦି ଆପଣଙ୍କ ପ୍ରଥମ କିସ୍ତିଟା ପଡ଼ିଛେ ବୋଲେ ଟଙ୍କା କେହି ନାଇଁ ଯାଏ, ସିଓର ପଡ଼ବା। ଆପଣମାନେ ତାର୍ ଆଗରୁ ନେଇକେ ତାର୍ ଅଫିସିଆଲ୍ ୱେବସାଇଟ୍କେ ନେହେଲେ ଗୁଟେ କାମ୍ କରନ୍, ଯାଇ ପକାହନ୍, ସୁଭଦ୍ରା ଯୋଜନାର ଯେନ୍ ଅଫିସିଆଲ୍ ୱେବସାଇଟ୍ ଅଛେ, ସେନେ ଆପଣ ଯାଇ ପକାହନ୍, ଆର୍ ସେନେ ଚେକ୍ କରନ୍। ଯେନିକେ ସେନେ ଲଗ୍ଇନ୍ କଲା ପରେ ଆପଣମାନକେ ଗୁଟେ ଷ୍ଟାଟସ୍ ବୋଲିକରି ସେଟା ଓଡ଼ିଆରେ ଲେଖାଯିବା, ସେ ଷ୍ଟାଟସ୍ ଦେଖାବା। ସେନେ ଆପଣମାନେ କ୍ଲିକ୍ କରବେ, ଆରୁ ନିଜର ମୋବାଇଲ୍ ନମ୍ବର ଦେବେ, ଆରୁ OTP ଆଇବା। OTP ଆଇଲା ପରେ ଆପଣମାନେ ଚେକ୍ କରବେ ଯେ ସେନେ KYC ସବୁ ଅପଡ଼େଟ୍ ଠିକ୍ ଠାକ୍ ଅଛେ କି। ଅବଭିୟସଲି ଯଦି ପ୍ରଥମ କିସ୍ତି ପାଇଛନ୍ ତ ଆପଣଙ୍କର ସବୁ ଠିକ୍ ଥିବା, ଖାଲି ଟିକେ ଡିଲେ ହଉଥିବା। ଆରୁ କାର୍ଡ଼ଟା ଯେନ୍ତା କି କାର୍ଡ଼ଟା ଆସ୍ଲା ନା କାର୍ଡ଼ଟା ନାଇଁ ଆସ୍ବାର୍, ହେନ୍ତା ଟିକେ ଡିଲେ ହଉଥିବା। ତ ଆପଣମାନେ ଟିକେ ଚେକ୍ କରି ପକାନ୍, ୱେବସାଇଟ୍କେ ଯାଅନ୍ ଆରୁ ଚେକ୍ କରିଦିଅନ୍। ଆରୁ ତାର୍ ଆଗରୁ ବି ସେ ଯେନେ କି ବ୍ୟାଙ୍କ ପାସବୁକ୍ ସେନେ ମାନେ ଇଟା ମାନେ କରସନ୍, ସେନେ ଟିକେ ଅପଡ଼େଟ୍ ଫପଡ଼େଟ୍ କରି ଆନନ୍, ଆର୍ ବ୍ୟାଙ୍କରେ KYC ମାନେ ସବୁ ଠିକ୍ ଠାକ୍ ଅଛେ କି ଚେକ୍ କରି ପକାନ୍। ହରବର୍ ନାଇଁ ହନ୍, 2-3 ଦିନ ବି ଲାଗ୍ବା, ମାତ୍ର ସିଓର ଆସ୍ବା। ହେଲେ ବି ଗୁଟେ ସପ୍ତାହ ହେବା। ଯେନ୍ତା କି ସୁଭଦ୍ରା ଷ୍ଟାର୍ଟିଂରେ ଲୋକମାନଙ୍କଟା କେତେ କେତେ ଦିନ ଲେଟ୍ ହେଲା ଦେଖୁଛନ୍, ଡେଟ୍ ପରେ ଡେଟ୍ ଆସ୍ଲା, ତାପରେ ସେମାନଙ୍କଟା ପଡ଼ଲା, ହେନ୍ତା ଏଇଟା ବି ପଡ଼ବା। ଯେନ୍ତା କି ଆମରଟା ମାନେ ପଡ଼ି ସାରଲା ନା ସୁଭଦ୍ରା 2 ବୋଲିକରି, ହେନ୍ତା ଆପଣମାନେ ଟିକେ ବି ଅଧୈର୍ଯ୍ୟ ନାଇଁ ହନ୍, ପଡ଼ିଯିବା, ସିଓର ପଡ଼ିଯିବା। ତ ଚ୍ୟାନେଲ୍କେ ନୂଆ କରି ଆସିଥିଲେ ସବସ୍କ୍ରାଇବ୍ କରନ୍, ଆରୁ ଯଦି କିଛି ବି ରିଲେଟେଡ୍ ଅପଡ଼େଟ୍ ହଉଛେ ବୋଲେ ମୁଇଁ ସିଓର କହେମି। ସୁଭଦ୍ରା ଯୋଜନା ଯଦି ଟଙ୍କା ନାଇଁ ପଡ଼ଲା, ତେନେ ଫିର୍ ବି ଯଦି କମେଣ୍ଟ କରନ୍, ମୁଇଁ ରିସର୍ଚ୍ଚ କରମି, ସେ ବିଷୟରେ ଆପଣଙ୍କୁ କହେମି କାଣା ନାଇଁ ପଡ଼ଲା ଆର୍ କାଣା କାଣା କରବେ ଆପଣମାନେ ବୋଲିକରି। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥନ୍ ଆର୍ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକି ଅଲ୍ରେ ସିଲେକ୍ଟ କରିଦେସନ୍। ତାର ଆଗରୁ ଯିବାର ଭିଡ଼ିଓକେ ଟିକେ ଲାଇକ୍ ବି କରିଦିଅନ୍। ତ ରହିଲି, ଧନ୍ୟବାଦ।